ହେଇଛେ, ବସ୍ତା ଆନବାର୍ ହେଇଛେ ଗୋଟେ। ହାଁ? ପଲେଇଲା, କନ୍ ବାଟ ପଲେଇଲା? ଗଲା, ଗଲେ ଗଲା। ତାର ବୁବା ଘଟ ମୁଇଁ କାଇଲେ, ଜାଣି ତାହେଲେ ଗୁଜୁର, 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 ଗୁଜୁର ହାଲା କରିସିନି। ହଁ। ଗଲେ ଗଲା, ମକେ ମାଇଲେ ନା ମିଲେ। ଆରୁ ବଟ କାନ୍ଦି। ମୁଇଁ ସାଟା ପାଟା ସନୁ ନୁଆ। ସାଟା ପାଟା ନୁଆ ମୁଇଁ। ହଁ। ମୁଇଁ ରିସାଇଲେ ବୁବା ରାକ ବୋ ବଲ ଦେବା ଲୋକ ହେ। ବଲେ ଗଲା। ଏବେ କବାଟ ଡାବି ଭିତର ବାଟେ ଗାଡ଼ା ପକାଇ ଦିଆରେ ଶୋଇବି। ସକାଲ ସକାଲ ଲକ୍ଷ୍ମୀ ବସ୍ ସ୍ଥାନେ ଯିବି ବାଇଲେ ଆନି। ହଁ। କନ୍ତି ଯିବି, କନ୍ତି ଯିବି। ନାଇଁ, ସକାଲ ପାଇଲେ ଡିସାଇଡ୍ କରବି, ଏବେ ନାଇଁ। ଶୋଇବି ତା। କବାଟ ଡାବି ତାର ଶୋଇବି। ଭିତର ବାଟେ ଗାଡ଼ା ତେଲି ଅଛି। ଭିତର ବାଟେ ଗାଡ଼ା ତେଲି ଅଛି। ଏବେ ଶୋଇବି, ସକାଳ ପାଇଲେ ଯିବି। ବାଇଲେ ଯଦି ଆଇଲା ବୋଲେ ତାକୁ କୁକୁର କୁତରି ଚାବି ଚାବି ସରାଇ ଦଉତେ ବାଟେ। ମକା କାଇ ସାରୁ କାନ୍ଦାଇ ସାରୁ। କବାଟ କା ଡବ ଡବ ମାରା ନାଇଁ ତାକା, ମୁଇଁ ଶୋଇଲି ଅଛି। ଏବେ ଶୋଇବି ବେ, କବାଟ ଟିକେ ମାରା ନାଇଁ ତାକା। ଥୁ। ମତଲବ ମାନେ, ମକେ ଟାପରା କରିଥିଲି। ମୁଇଁ କଣ ନାଇଁ ରେ? ମୋର୍ ନାଁ ସନୁ ଆଡ୍ରେସ। ହଁ। ବାଃ। ବାବୁ, ବାବୁ, ବାବୁ। କଣ ରେ? ମତେ ସାହାଯ୍ୟ କର। ଆଏ? ମତେ ସାହାଯ୍ୟ କର ବାବୁ। ତୋକେ ଚାର୍ଜ କରବା। କବାଟ ଖୋଲ ବାବୁ। କବାଟ କଣ ନାଇଁ ମାରସି ଏତେ ଡବ ଡବ? ତୋର ବୁଆ ବନାଇ ଦେଲା କବାଟ ରେ, ହାଁ? ତୋର ବୁଆ ବନାଇ ଦେଲା କବାଟ। ଡବ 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 କବାଟ ତୋର ଜାଣ କି ଦେ ଆଲେ। ହଁ। କବାଟ ଖୋଲ ବାବୁ, ମତେ ସାହାଯ୍ୟ କର। ତୋକେ ଚାର୍ଜ କରବାର। ମୁଇଁ ଏବେ ମାତଲି ଆସି, ଚାର୍ଜ କରକେ ନ ପାରି, କାଲିକେ ଆଉ ଚାର୍ଜ କରିଦେବି, ଯା। ଏବେ ମୁଇଁ ମାତଲି ଅଛେ। ଯା, କାଲିକେ ଆଉ ଚାର୍ଜ କରିଦେବି। ଉଠ ବାବୁ, ମତେ ସାହାଯ୍ୟ କର, କବାଟ ଖୋଲ ବାବୁ। ତୋ କାନ ଫୁଟିଗଲା ଅଛି ନା ସନ୍ନ୍ୟାସୀ? ଏବେ ମୋର ମୋବାଇଲ କେ ଚାର୍ଜ କରଲି କିନେ ପଲାଇଲା। ତୋକେ ଆର୍ ଏବେ ଚାର୍ଜ କରବାର ମୁଇଁ ନା ପାରି, ତାକି ଗଲି ଅଛେ। କାଲିକେ ଆଉ ତୋକେ ତାକର ଚାର୍ଜ କରିଦେବି, ଯା। ହଁ, ଏବେ ମୁଇଁ ନା ପାରେ, ଯା। ରାତି ବହୁତ ହେଇଛି ବାବୁ, ରାତି ପାଇଲେ ମୁଁ ଚାଲିଯିବି। କବାଟ ଖୋଲ ବାବୁ, ମତେ ସାହାଯ୍ୟ କର। ଆବା! କତେ ଖରାପ ଲାଗଲା ଆପନା ଇଏ। ଶୋଇଲା ଲୋକକେ ଶୋଇ ନା ଦେ, ବସାଇ ନା ଦେ। ହେଁ? ର, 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 ଉଠବି ଏତେ ଚାର୍ଜ କରବାର କାଏ? ମତେ ସାହାଯ୍ୟ କର, କବାଟ ଖୋଲ। ହଁ, ର, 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 ହଲୋ, ଉଠବି ଏତେ ତ ଚାର୍ଜ କରବି। ହଁ, ଶୋଇଲା ଲୋକ ଉଠାଇଲି ବୋଲେ ତୋକେ ନା ଛାଡ଼ି, ତୋକେ ଚାର୍ଜ କରବି ଏକା। ଚାର୍ଜ କରଲେ ଆଗ ଛାଡ଼ବି ତୋକେ, ର, ଚାନ କର। ଏ ବାଟେ ଚାର୍ଜ କର, ନା ଏ ବାଟେ କରବି। ଏ ବାଟେ କରଲେ এখন ମୁକୁ ଏତେ ପାଇସି। ହଁ, ଚାର୍ଜ କରବି, କରବି, ମୁକୁ ପୁରା କରବି ଏକେ। ହଁ, ହଁ। କାଲି ସଞ୍ଜ ବେଲେ ବାଇଲେ ପଲାଇଲା ଅଛି ତାକର ଲୋକ ବାକି ଗୋଟେ ଗାଡ଼ି ସଙ୍ଗେ ଡାକି ଆନିକରି ନାଙ୍ଗଲା ଡୁନ୍ଦା କରି ମୋକେ ମାରଲେ କନି ରଖିଆ କରବା ଲୋକ ନିଆ। ହେଁ? ମୁଇଁ ଏକଲା ମାନେ ଆଛି। ଏକେ ମୁଇଁ ଡରିବେ। ମୋର୍ ନାଁ ଶୁନେ ଆଡ୍ରେସ କେ ନାଇଁ ମାନୁ। ମୁଇଁ ରିସାଇଲେ ବୁବା ରାୟକ ବୁ ବଲବା ଲଗେ। ଗଟକାଲ ଗୋଟାଙ୍ଗ ମାରଲି ବେଲେ ଘସରଲା ବଲ ତ ଆଇ ମନ ଗାଡ଼ି ବସିକରି କତ ବଦବେ। ଏକେ ଡରିବେ। ଚି, କପାଟ ଗାଡ଼ି ଭିତରେ ନୁକୁ ପରା ଚାର୍ଜ କରବି ଆର୍ ଛାଡ଼ବି ଏକେ। ହଁ। ର, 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 ଆଇବି ର। ବାପ ରେ ବାଇଲେ, ତୁଇ କାଣା ଚାଲାକିଟା। ମୁଇଁ ଆଇଅଛି ସୋନୁ, କବାଟ ବାଡ଼ ବଲଲେ ତ କବାଟ ବାଡ଼ତି। ଆର୍ ତଖନ ଡାବା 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 ମାରତେରି, ସାର୍ ଚାର୍ଜ କର, ଚାର୍ଜ କର ବଲତେରି। ମୁଇଁ ମାରତେରି ନି? ଆର୍ ଲୋକ ନାଇଁ, ବାଘ ନାଇଁ, ଉଗାଡ଼ି ଦେଲା କିନା ଆସିକରି ପୁରା ଡାବି ବି ଦେଖ। ହଁ, ମୁଇଁ ତ ଲଗେଇଲି। କଣ ନାଇଁ ତ? ମୁଇଁ ଲଗେଇଲି। କଣ ନାଇଁ? ମାଜନି, ମାଜନି ବୋଲେ, ସେ ଗଲା ବଡ଼ ଦିନ ହେଲା, ମାଜି ଦେଇ ବୋଲେ, ମୋର ଦିକେ ନେଲେ। କଣ ନାଇଁ ସାଙ୍ଗଲା ତ? କଣ ସାଙ୍ଗଲା? ତୁଇ କାଁଟା ଜାନଲି ତୁଇ? ମୁଇଁ କଡ଼କ ଜାନଲି ରେ ବାଇଲେ। ମୁଇଁ କଡ଼କ ଜାନଲି। କଣ ଲଗାନଲି ଅଛେ? କଣ ନାଇଁ ସାଙ୍ଗଲା କି? କଣ ନାଇଁ ସାଙ୍ଗଲା କତ ପାଲେ? କଣ ନାଇଁ? ତୁମି ସାଙ୍ଗଲା ଆସ୍ତ କି ନୁହଁ? ଆଁ? ତମେ ସାଙ୍ଗଲା? ବଡ଼ ନଖରା ଶିଖଲା ଆସ୍ତ କନି ଆଲେ। ହଁ। ଆରେ ଚଟାଲ ରନ୍ତେ ଲଗାଇ ଦେଲା। ଏ ସୋନାରୀ ତୋର ଡକରା ସନୁ ବାଇଲେ ଆଲ୍ଲା। ଚଣ୍ଡି ଚଢ଼ି କରି ବସଲା। କେତଲା ବାରିଲା, କେତଲା ନିକରିଲା, କତରା ଗାଡ଼ି ନେଇରି, କହନ୍ତିର ବାଜା ମରିଆ, କହନ୍ତିର ଡଲ କାମ ନେଇରି। ଆଲେ ସାଙ୍ଗା ତାଲେ କେତରା ଗାଡ଼ି ଲୋକ ଯାଇରୁ। କାଇଟା ବୋଲୁଛି, କାଇଟା ବୋଲୁଛି? ସାଇକେଲ ଲାଗି ବୁଝିସ୍ ନି? ନା ଲାଗି। ଆଚ୍ଛା, ଦୟା ବଡ଼ବା, ସାଇକେଲ ଲାଗି ବୋଲଲା ନି? ଚଣ୍ଡି ଚଢ଼ି ଦେଲେ ନା ଲାଗି। ସାଇକେଲ ମାଇକି ନେଇ କାଇଟା କହିବୁ, କାଇଟା କହିବାର ଅଛି ବୋଲେ? ମକା କହ, ମକା କହିଲେ ନାଇଁ କି? କଣ ନାଇଁ ଆନଲା ଅଛି ବାଇଲେ? ତୁଇ ଆନିଛି। କଡ଼କ ଦାଇ ଆନଲି। ହେଁ? ଆରେ, ଆନଲା ଉତାର ଲାଗି, ଆନସାର ଲାଗି, ଜନ୍ ମୁଟି ସେ ଧରା ପଡ଼ଲେ, ନାଇଁ ଆଉ ବୋଲବା, ନା ଆନି ଆଉ ବୋଲବା, ତୁଇ ଆନଲି ତ ଆନି। କପଟ ଦାବି କରି ଗାଡ଼ା ପକାଇଲି ଆର୍ ଶୋଇଲି, ଏବେ ବନି ଉଠବି ଅଛି। ମୁଇଁ କଡ଼କ ଦାଇ ଭାଇଲା ଆନଲି ରେ, ତୁଇ ଦେଖଲି ଆସ୍ତି, ହେଁ? ଦେଖଲି ଆସ୍ତି କି ଦେଖଲି, ନାଇଁ, ନା ଦେଖିଲେ କହିବି କି? ମକେ ଫରମାନ କର ବୋଲେ କରବି, ବାଇଲେ ନା ଆନଲାର ମୁଇଁ। ମୁଇଁ ଯଦି ବାଇଲେ ଆନର ବୋଲେ, ତୋର ଜଣା ଆଖି ଫୁଟି। ହଁ, ଆଖି ଫୁଟାଇ ଦିସ୍ ନି? ହଁ। ତୋର ଆଖି ଫୁଟ। ମୁଇଁ କଡ଼କ ଦାଇ, ତୁଇ କଡ଼କ ଦାଇ ଦେଖିଲିସ୍ ମକେ ବାଇଲେ ଆନଲା। ଆଲ ଧକ୍କା ରେ, ମୁଇଁ କାନ୍ତା ବାଇଲେ ଆନଲେ, ଚଲ ଧକ୍କା। ଦେଖାଇବି କି? ଧକ୍କା ତାଲେ। ଦେଖାଇବି କି? ଧକ୍କା ରେ। ଦେଖାଇବି, ଦେଖାଇବି। ଧକ୍କା। କାଟା କଦାଲା ଚାହିଲେ ଗୁପ୍ତ, ଗୁପ୍ତକେ ପଚାର। ତୋକେ ମୁଇଁ ଆନଲି ଛେ କୁతుରି, ହେଁ? କପାଟ ମାରଲି ଡବ, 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 ଡବ। ଚାର୍ଜ କର, ଚାର୍ଜ କର ବୋଲଲିସ୍। କପାଟ ଉଗାଡ଼ ଦେଲା କିନି ଉପରେ ଆସିକରି ଡାବି ହେଲିସ୍। ଆରେ ଏବେ ଆମକେ ବାଇଲେ ମନୁଷକେ ମାରାମାରି କରାଇବିସ୍। ଆମେ ବାଇଲେ ମନୁଷ ଜିଗା ନାଇଁ, ଟାନା ନାଇଁ, କଡ଼କ ନୁକୁ ଜିଙ୍ଗୁ ଅଛେ, କଷା ପିଡ଼ା ପାରା, ନୁହେଁ କିରେ ସମାରି। ମୁଇଁ ଏତେ ନା, ମୁଇଁ କେନ୍ତା କରିତି ଏତେ ବୋଲବି? ମୁଇଁ ତ କାମ ନାଇଁ କୁତରି, କହିଲେ ବୋଲଲା ନାଇଁ। ତାକୁ ପଚାର, ପଚାର ତ, ପଚାର ରେ। ତାର ପିଛା ଲୁଗା ଛେ ଆନଲା। ମୁଇଁ ଆପରେ। ମାର ରେ, ମାର ତାକୁ, ମାର ତାକୁ। ପୁଣି ସେ ମାର। ଭୁଲ ବୁଝୁଛ ମା। ତୁମ ସହିତ ମୋର କିଛି ସମ୍ପର୍କ ନାହିଁ ମା। ହଁ। କଥା ହେଇଛି। ହଁ। ଆରେ ଅଲଗା କରି ଗଲା, ଆମର ଘରେ ଆସି ଆଇବାର ହେଲା। ସୀତା ମନ କଥା, ପୁଷ୍ପା କୋଟଲା ଭୁଗଲା ଲାଗଲା ପୁରା କଥା। ମୋ ଦୁଃଖର କଥା ଶୁଣ। ଆରେ, ନି କାଏ କହେ, ନି କାଏ ରାତି ରାତି ବୋଲବି କିସକା? ତୋର ମନ ମାରେ କେନ୍ତା କେନ୍ତା? ଏଟା ପାଗଳ ଶିଖିଲା ଅଛି ଏଟା। ଶୁଣ ମା, ସବୁ ସତ୍ୟ କଥା କହିଯାଉଛି। ଆରେ, କଣ ହେଲେ? ମୁଁ ହଉଛି ଗୋଟେ ଜମିଦାର ଘରର ଝିଅ। ହଁ। ନାଁଟା ମୋର ପୂଜା। ମୁଁ ଗୋଟେ କଲେଜରେ ପାଠ ପଢୁଥିଲି। ଆଉ ଆମ ଘର ଚାକରର ପୁଅ ବି ସେଇ କଲେଜରେ ପାଠ ପଢୁଥିଲା। ହଁ। ତା ନାଁ ହେଲା ଚନ୍ଦନ। ହଁ। ଚନ୍ଦନ ଆଉ ମୁଁ ସାଙ୍ଗରେ ପାଠ ପଢୁଥିଲୁ। ହଁ, ହଁ। କିଛି ଦିନ ଗଲା ପରେ ଚନ୍ଦନକୁ ମୁଁ ଭଲ ପାଇ ବସିଲି। ହଁ। ସେ ମତେ କେତେ ବୁଝେଇଲା, କେତେ ମନା କଲା, ତା କଥାରେ ମୁଁ ଜମା ଶୁଣିଲିନି। ହଁ। ତାପରେ କିଛି ଦିନ ଗଲା ପରେ, ହଁ, ହଁ। ଚନ୍ଦନ ବି ମତେ ଭଲ ପାଇ ବସିଲେ ବାବୁ। ହଁ, ଦେଖ, ମୁଇଁ ଭଲ ବି ଅଛି। ଭଲ ପାଇବାଟା ତ ଉପର ବାଲା ଶାସ୍ତା ହେଲା ଅଛି ତମକେ। ଆଜକାଲି ଟୋକି ପିଲାମାନକେ ଏମିତି ଶାସ୍ତା ହେଲା ଅଛି। ଏ ଫ୍ରି ଚାଉଲ ମିଲବା କେ ନା କର, ବଡ଼ ପାଇବା କେ ନା କର। ହେଁ? ଟୋକି ମନ ମିଶା ଆଜକାଲ ମୋବାଇଲ ଧରବା ଭାଇ। ଅନ୍ଧାର ମିସ୍ ତୁମେ ଗୋବର ଫିଙ୍ଗି ଫିଙ୍ଗି ବନ୍ଦ କରିଦେବ ପିଲାମାନେ। ତମେ କୋଉଠି ଅଛ? ସାଇ ପିଲା ତେତଲି ଦୁନି ଦୁନି ବତରି, ମୁଇଁ ତେତଲି ଗତଲେ ଅଛି। ଆଉ ପିଲାର କତରେ ତମେ କୋଉଠି ଅଛ? ନାଇଁ, ମୁଇଁ ଗୋବର ଗାଦାରେ ଅଛି। ଏତ୍କି ଭଲ ପାଇବା ହେଇକି ତ ଦାଦା ପିଟା ହେବା ଆସୁନି। ତାର ଭିତରେ କାୟ ହେଲା କହ? କିଛି ଦିନ ଗଲା ପରେ ଏ କଥା ମୋ ବାପା ମା ଜାଣିଲେ। ଆଉ ଆମକୁ ବହୁତ ମାଡ଼ ମାରିଲେ ବାବୁ। ହଁ, ହଁ, ହଁ। ତାପରେ ଛୁଆମାନଙ୍କୁ ମାରି ମାରି ଆମ ଘରୁ ବାହାର କରିଦେଲେ ବାବୁ। ତମର ଘର ନିକରାଇ ଦେଲା। ତାର ପଛେ କାଁ ହେଲା? ତାପରେ ମତେ ଅନ୍ୟ କାହା ସହିତ ବାହାଘର କରିଦେଲେ। ହଁ? ଆରି ଗୋଟେକୁ ବିବାହ କରିଦେଲେ? ହଁ ବାବୁ। ତାର ପଛେ କେନ୍ତା ହେଲା? ତାପରେ ଆମ ଚଉଠି ରାତି ଦିନ ହଠାତ୍ ମୋ ଛୁଆ ପଡ଼ିଗଲି ବାବୁ। ଆଚ୍ଛା, ଡକ୍ଟର ଚେକଅପରେ ଜଣା ପଡ଼ିଲା ଯେ ମୁଁ ଗର୍ଭବତୀ ଅଛି ବୋଲି। ଆଚ୍ଛା। ଏସବୁ କଥା ଜାଣି ମୋ ଶାଶୁ ମା ଆଉ ମୋ ସ୍ୱାମୀ ମିଶି ମତେ ବହୁତ ମାଡ଼ ମାରିଲେ ବାବୁ। ମାଡ଼ ମାରିଲେ ତ। ଆଉ ଆମ ବାହାଘର ବେଳେ ମୋ ବାପା ତାଙ୍କ ଅଧାରୁ ଅଧା ଧନ ସମ୍ପତ୍ତି ମୋ ନାଁରେ ଲେଖି ଦେଇଥିଲେ। ହଁ? ତୋର ବାବା ବେଡ଼ା କୁଡ଼ା ଲେଖି ଦେଇଗଲା। ହଁ ବାବା। ଆଜକାଲି ଟୋକୀ ମାନକେ ବିବାହ କରଲେ ସରି, ଗଡରେଜ, ଖଟିଆ, ଖଣ୍ଡ ଦେଖିଲା ଦର୍ପଣ ମାନ ଦେବା, ଗାରିଆ ଆଦି ସବୁ ଦେବା। ତୋର ବୁବା ବେଡ଼ା କୁଡ଼ା ଲେଖି ଦେଇଗଲା। ହଁ। ହଁ ବାବୁ। ହଁ। ତାର ପଛେ କେନ୍ତା ହେଲା? ତାପରେ ମୋ ବାପାର ଧନ ସମ୍ପତ୍ତି ଲେଖି ନ ଦେବାରୁ ମତେ ଜିଅନ୍ତା ଜାଳିଦେବାକୁ ବସିଥିଲେ ବାବୁ। ହଁ। ସେ ସବୁ ସହି ନ ପାରି ମୋ ବାପାର ଧନ ସମ୍ପତ୍ତି ବି ତାଙ୍କ ନାଁରେ ଲେଖି ଦେଇଛି ବାବୁ। ହଁ। ଲେଖିଦେଲା ପରେ ମତେ ମାରି ମାରି ତାଙ୍କ ଘରରୁ ବାହାର କରିଦେଲେ ବାବୁ। ହଁ, ହଁ, ହଁ। ଆର୍ କାକୁ ଏକଲା ଲୋକ ପଲାଇଲି। ହଁ ବାବୁ। ଏବେ ଶୁନଲିସ୍ କିରେ କୁତ୍ରୀ? ନାଇଁ ରେ, ଶୁନଲି। ହଁ। ମତେ ଦରଦ ହେଲେ ନାରୀ ଏକଲା ଉଡ଼ି ଏକଲା ଉଡ଼ି ଏକଲା। ଉଡ଼ି ନାଇଁ ରେ, ନା ଉଡ଼ି ଯାଇ। ଦେଖି ଯାଇ ନାକି? ନାଇଁ ଚଲି, ନାଇଁ ଚଲି, ଆବ ତ ମାରି ଚଲି ଯାଇ, ଉଡ଼ି ଚଲି, ନିଆରି। ଆଟା ସାଙ୍ଗି ସିନା ଗଲି, ଆର୍ ଦୌଡ଼ି ଦୌଡ଼ି ଆଇବୁ ତା ତୁଇ ରହୁ। ଏବେ କନ୍ତି ଯିବି ଯିବେ ମାମୁ? ମୁଁ କୁଆଡ଼େ ଯିବି, କଣ କରିବି? ମୁଁ ବି କିଛି ବୁଝିପାରୁନି ବାବୁ। ତୋର ବାବା ଆଗରେ ଉଠି ଯା। ନା ବାବୁ। ନା ଯେ। ମୋ ବାପା ମା ଘରକୁ ଯିବିନି। ସେମାନେ ତ ମୋ ମନର କଥାକୁ ବୁଝିପାରିଲେନି। ମୁଁ ଯିବିନି। ଏବେ କେନ୍ତା କରିବୁ ତୁଇ? ହେଁ? ଏଟା କି ତ ଦାଦା ବାବା ନ ଦେଇ ଗଲାନି। ହଁ। କଥା ଟା କହିବି, ସେ ନା ହଉଛି କି? କାଇଁ, କାଇଁ? କାଇଁ କା ବୋଲେ? ହଁ। ଏଟା କି ନାକି? ହଁ। ଆମର ତୀର ବୋଲେ। ଆମର ତୀର ଅଛି? ହଁ, ଆମର ତୀର। ନାଇଁ ସାରିସ୍ ତ। ହେଁ? ମୋକେ ନାଇଁ ସାରିସ୍। ନାଇଁ ରେ, ତମ ନାଇଁ ସାରିସ୍ କି ନା? ନାଇଁ, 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 ଗୋଟେ କାମ କରିବୁ ନି। ହଁ। ଆମକେ ତ ଟୋକି ପିଲା ନି। ହଁ ରେ, ଟୋକି ପିଲା ନି। ଆମେ ଟୋକି ପରା ରେ ସି। ହଁ। ଗର୍ଭବତୀ ଅଛି ବୋଲছে, ସେ ନାତି ମୁତର ବୋଲେ ଆମେ ଖେଲେଇବୁ, ବୁଲେଇବୁ। ହଁ ରେ। ହଁ। ବଢ଼ିଆ ହେଇଛି। ଏ ନନି, ହଁ ବାବୁ। ତୁଇ ତ ନା ଯାଇନି ବୋଲବି। ଆମର ଘରେ ରହ ତୁଇ, ହାଁ? ତମ ଘରେ ରହିବି? ହଁ। ତମେ ସତ କହୁଛ ବାବୁ? ମକେ ବାବୁ ନା ବୋଲବେ କାଏ? ଆଜିଲେ ମକେ ବାବା ବୋଲି ଡାକବେ। ହଁ ବାପା। ହଁ। ଏ ନନି। ବାପା। ନନି। ବାପା। ଆ ବାପା। ବାପା। ନନି।